ଜୁହାର, ମୁଇଁ ସୁଜାତା ମେହେର, ସମ୍ବଲପୁରୀ ବ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍ ଯେ କମେଣ୍ଟ କରିକି ନିଶ୍ଚୟ କହବେ। ଦିନ ହଉଛେ ରବିବାର, ସନ୍ଧ୍ୟା ବେଲ ଟାଇମ୍ ହଉଥିଲା 6, ଆଉ ଇଟା ଆମେ ବାହାରି କରି ଅଛୁଁ ବୁଲବାର୍କେ। ବୁଲବାର୍କେ ନାଇଁ ଯାଇଥିତୁଁ, ଲେକିନ୍ ଝନେ ଆଉଛନ୍, ଝନେ ବେଲେ ଏନ୍ତା ଚାର୍ ପାଞ୍ଚ ଲୋକ୍ ଆଉଛନ୍, ସେମାନେ ବି ଭିଡ଼ିଓ ବନାସନ୍ ଫେସବୁକ୍ରେ, ୟୁଟ୍ୟୁବ୍ରେ ବି ବନାସନ୍ ବାଗି ଲାଗୁଛେ। ସେମାନେ କହିଥିଲେ, ଆଏବ ତୁମର୍ ଦୁକାନ୍ ଆଡ଼କେ ଭେଟ୍ ପଡ଼ମା, ଘରକେ ଯେଇ ନି ହୁଏ, ଘରକେ ଗଲେ ଲେଟ୍ ହେବା ବୋଇଲେ। ତ ସେମାନେ ବାକି ନି ସହଲା ନଥିଲେ 6 ବଜେ ତକ୍। ତାଙ୍କୁ ଆଏବାର୍ ଲାଗି 7:30, 8 ପାଖାପାଖି ହେଇଯିବା ପଦମପୁରକେ। ଲେକିନ୍ ଇମାନେ ଦୁକାନ୍ ବନ୍ଦ କରି ପଲେଇ ଆଇଲେ ବେଲେ ଯୋଉ ତାଙ୍କର୍ ଆଏବାର୍ ତକ୍ ଆମେ ବୁଲୁଥାଉଁ, ଖାଉ ପିଉଥାଉଁ ବେଲେ, ଆଉ ପଲେଇ ଆଇଲୁ ତ ପହେଲା ଗୁଟେ ଦୁକାନ୍କେ ଚକୁ ନେବାର୍କେ। ଆମର୍ ଘରେ ଚକୁ ଅଛି, ବାକି ମୋର୍ ହଜବେଣ୍ଡକେ ପରେ ସହଜ୍ ନାଇଁ ଦି। ସେମାନେ ତାଙ୍କର୍ ଲାଗି ସାଲାଡ୍ କାଟସନ୍ ନା, ତ ସେ ତାଙ୍କର୍ ପସନ୍ଦର ଗୁଟେ ଚକୁ ନେଲେ। କେଡ଼େଟେ ଚକୁ ଅଛି ଯେ ଆପଣମାନେ ଦେଖିପାରବେ। ସେମାନେ ତ କହୁଥିଲେ ଦୁକାନ୍ ବାଲେ କି ଇନ ମାଂସ କାଟଲେ ବି ହେବା ବୋଲୁଥିଲେ, ଏତେ ବଡ଼୍ ଥିଲା। ତାର୍ ପରେ ଦୁକାନ୍ ନ କାଣା କାଣା ଅଛି ଯେ ହେଟା ବି ଆପଣମାନଙ୍କୁ ମୁଇଁ ଦେଖେଇ ଦଉଥିଲି। କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ପୁରା ମସ୍ତ ଅଛେ। ଆଉ ଇ ଦୁକାନ୍କେ ମୁଇଁ ପହେଲା କରି ଯାଇଥିଲି। ମୋର୍ ହଜବେଣ୍ଡ ସାୟଦ୍ ଜୁନିୟର୍ ଆନ୍ କି ବର୍ଷକର୍ ସିନିୟର୍ ହେନ୍ତା ଆନ୍ ବୋଲୁଥିଲେ, ସେ ଦୁକାନ୍ ଯେନ୍ ମାନେ କରିଛନ୍ ସେମାନେ। ଏଇଟା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛି ଯେ। ତାର୍ ପରେ ଆମେ ଚକୁ ଗୁଟେ ନେଲୁ, ଆଉ ବାହାରିକିରି ଇହାଚିନି ଆମେ ଯିମୁ ପାଓ ଭାଜି ଖାଇବାର୍କେ। ଆମର୍ ପଦମପୁରେ ବହୁତ ଭଲ୍ ଲାଗଲା, ଖାଏଲୁ ଯିବାକି। ଇଟା ମୁଇଁ ଫାର୍ଷ୍ଟ ଟାଇମ୍ ନାଇଁ, ସେକେଣ୍ଡ ଟାଇମ୍ ଖାଉଛେଁ। ଗୁରୁବାର ଦିନ ଆମେ ଏଇଥିଲୁ, ଯେନ୍ ଦିନ କି ଯେନ୍ ବନ୍ଦ ନାଇଁ ଥିଲା କେଁ ଓଡ଼ିଶା, ତ ସେଦିନ ସନ୍ଧ୍ୟା ଟାଇମ୍ରେ ଆମେ ଏଇଥିଲୁ ବେଲେ ଖାଇଥିଲୁ, ବହୁତ ଭଲ୍ ଲାଗଲା। ହେଥିର୍ଲାଗି ରବିବାର ଦିନ ବି ଚାଲ ଖାଏମା, ଟ୍ରାଏ କର୍ମା, ମସ୍ତ ଲାଗିଥିଲା ସେଦିନ ବୋଇଲେ, ଆଉ ଖାଏଲୁ। ବାକି କହମି କେଁ, ଗୁରୁବାର ଦିନ ବୋଧେ ବର୍ଷା ହେଇଥିଲା ଆଉ ବର୍ଷା ଛାଡ଼ିଥିଲା ଆଉ ଖାଏଲୁ ଯେ ଜହ ଭଲ୍ ଲାଗଲା କି କେନ୍ତା ଯେ କେ ଜାନିଛେ, ଗୁରୁବାର ଦିନଟା ବେଶୀ ଭଲ୍ ଲାଗଲା। ଏଇ ଦିନଟା ଚଲବା, ହେତ୍କି ଖରାପ୍ ବି ନାଇଁ। କାଏଁଯେ ହେ ଜିନିଷ୍ ଇଆ ଖରାପ୍ କେନ୍ତା କରି ଲାଗ୍ବା? ଆପଣମାନେ ଦେଖିପାରବେ କେତେ ସୁନ୍ଦର ଦିଶୁଛେ। ପିଆଜ୍ ବି କାଟି କରି ଦେଇଥିଲେ, ଲେମ୍ବୁ ବି କାଟି କରି ଦେଇଥିଲେ, ଆଉ ଭଲ୍ ଲାଗଲା, ପୁରା ଟେଷ୍ଟି ଥିଲା। ଆପଣମାନେ ବି ଆଇଲେ ଟ୍ରାଏ କରବେ। ତାର୍ପରେ ଆମେ ଇଟା ଯାଉଛୁଁ ବଡ଼ବନ୍ଧକେ। ଟ୍ରାଫିକ୍ ପୁରା ଜାମ୍ ହେଇଥିଲା ନ, ତ ଟିକେ ବାଗି ୱେଟ୍ କଲା ପରେ ଆମେ ପଲେଇ ଆଇଲୁ ବଡ଼ବନ୍ଧକେ। ଆଉ ଏ ଭିଡ଼ିଓରେ ଖାଲି ଖାଇବାର୍ ଜିନିଷ୍ ମାନେ ଆପଣମାନଙ୍କୁ ମୁଇଁ ଦେଖେଇଛେଁ, ଖାଲି ଖାନା, ଖାନା, ଖାନା। ଇଟା ଦେଖୁନ୍, ନିନି ଖାଇ ସାରିଥିଲା ନ ଗୁପଚୁପ୍। ତାର୍ ପରେ ଗୁପଚୁପ୍ ଖାଇ ସାରିଲା ପରେ ସେ ଖାଏବା ଆଇସ୍କ୍ରିମ୍। ସେ ତ ବାହାରଲା କି ମାତ୍ର ଘରୁ ସେ ଆଇସ୍କ୍ରିମ୍ ଖାଏବା ହିଁ ଖାଏବା। ତ ତାହାକେ ମୁଇଁ ଆଇସ୍କ୍ରିମ୍ ଦେଇଦେଲି। ତାର୍ ପରେ ମୋର୍ ହଜବେଣ୍ଡ କାଣା ଖାଉଛନ୍, ଚାଲ ଦେଖମା। ଏ ଦେଖୁନ୍, ଭୁଜା ଖାଉଥିଲେ, ତ ତାଙ୍କର୍ନୁ ମୁଠେ ଆନିକରି ମୁଇଁ ବି ଖାଇଦେଲି, ବହୁତ ଭଲ୍ ଲାଗଲା। କହଲି ପରେ ଇ ଭିଡ଼ିଓ ନ ଖାଲି ଖାଇବାର୍ ଜିନିଷ୍ ମାନେ ଆପଣମାନଙ୍କୁ ମୁଇଁ ଦେଖେଇଛେଁ। ଡାଏଟିଂ ଗୟା ଭାଡ଼ ମେଁ ବୋଲିଛୁଁ ଦୁହି ହଜବେଣ୍ଡ ୱାଇଫ୍, ଆଉ ଖାତିଲ୍ ଖାଉଥିଲୁ। ଆଉ ଏତ୍କି ପତ୍ରେ ଖାଏଲୁ ଯେନି ଘରକେ ଗଲେ ଆଉ ଖାଇବାର୍ ହିଁ ନାଇଁ ପଡ଼େ। ତାର୍ ପରେ ନିନି ଖାଉଛି ପେଷ୍ଟ୍ରି, ମୁଇଁ ପିଇଲି ଟିକେ ଚାହା। ତ କହଲି ପରେ ଡାଏଟ୍ର କିଛି ନାଇଁ, ସବୁ ଜିନିଷ୍ ଖାଇ ଦେଇଛୁଁ। ଏତେ ଦିନ ଡାଏଟିଂରେ ଥିଲୁ, ବାକି ରବିବାର ଦିନ ସବୁ ଖାଇକରି ସବୁ ଭାଙ୍ଗିଗଲା। ତାର୍ ପରେ ଦେଖ, ଏଇଟା ମିଠା ଦୁକାନ ଏ, ଇନୁ ଆମେ ଘିନଲୁ ଖାସ୍ତା। ତାର୍ ପରେ ଯାହାର ୱେଟ୍ କରିଥିଲୁ, ଫାଇନାଲି ସେମାନେ ଆସିଗଲେ। ଇମାନଙ୍କର ଭିଡ଼ିଓ କିଏ କିଏ ଦେଖସ, କମେଣ୍ଟ କରିକିରି ନିଶ୍ଚୟ କହବ। ତାଙ୍କୁ ଆଏବାର୍ ଲାଗି ନା ହେନ୍ତା 8 ପାଖାପାଖି ହେଇଗଲା। ବେଲେ ତାଙ୍କର୍ ସାଙ୍ଗେ ଟାଇମ୍ ସ୍ପେଣ୍ଡ କରମୁ ଟିକେ। ଆଉ ପହେଲା ତ ଯିମୁ ଖାଏବାର୍କେ, ଖାଏବାର୍କେ ଯିମୁ ବୋଲୁଥିଲୁ, ଆଉ ଗୁଟେ ଦୁଇଟା ଫ୍ୟାନ୍ ମାନେ ଆସିଗଲେ, ଇନ ଫଟୋ ହଉଥିଲେ ମାନେ। ତାର୍ ପରେ ଆମେ ବି ଫଟୋ ଫୁଟା ଟିକେ ଭିଡ଼ିଓ ବି କଲୁ। ଇଟା ତ ଫଟୋ ଭିଡ଼ିଓଟା ତ ମେନ୍ ହେଇଗଲା ନ ହାଚିନି। ବ୍ଲଗର୍ ମାନଙ୍କର୍ ଯେନ୍କି ଗଲେ ଫଟୋ ଭିଡ଼ିଓ, ମୋବାଇଲ୍କେ ଟେକିଥେନ ସିଧା। ଏ କି ନି କହ ତ? ଇନ ହେଇସାରିଲା ପରେ ଆମେ ପଲେଇ ଆଇଲୁ ଗୁଟେ ହୋଟେଲ୍କେ। ଇନ ଯାହାର ଯେନ୍ଟା ମନ୍ ଲାଗୁଛେ ଖ ବେଲେ ମୋର୍ ହଜବେଣ୍ଡ, ତ ମୁଇଁ ଖାଏବାର୍କେ ତ ଇଚ୍ଛା ନାଇଁ ଲାଗୁଥି, ବାକି ଖାଇଦେସି ଆଲୁ ଚପ୍ ଗୁଟେ ବୋଲି। ଆଲୁ ଚପ୍ ଗୁଟେ ଖାଏଲି, ଆଉ ଏମାନେ ମାନେ ସିଙ୍ଗଡ଼ା ଖାଏଲେ କେଁ ବୋଧେ, କି କାଣା କାଣା ଖାଏଲେ, ନି ଭିଡ଼ିଓ କରିନ। ତାର୍ ପରେ ଆମେ ପଲେଇ ଆଇଲୁ ଲଜ୍ ଗୁଟେକେ, ପଦ୍ମାବତୀ ଲଜ୍। ଯେନ୍ ମାନେ ଆଇଛନ୍ ସେମାନେ ରାତି ଇନ ରହବେ। ଆର ଦିନେ ଏମାନେ ଯିବେ ହରିଶଙ୍କର, ନରସିଂହନାଥ ସୋମବାର ଦିନ। ତ ଇଟା ମୋର୍ ଝିଆରୀ ଗୁଟେ, ଯାହାର ଲଜ୍ ଏ ନା, ସେମାନଙ୍କର୍ ନିନି ଗୁଟେ ଆନ୍ ଭେଟି ପକେଇଥିଲେ। ତ ମତେ କହେଲେ ଭିଡ଼ିଓ ନାଇଁ କରବାର୍ କେଁ ଚାଚି ବେଲେ, ହେଥିର୍ଲାଗି ମୁଇଁ ଭିଡ଼ିଓ କରିଦେଲି ତାଙ୍କର୍। ଆଉ ତାଙ୍କର୍ ଭିଡ଼ିଓ ମାନେ ଦେଖସ କି ନି ଯେ କହବ ହେଁ। ଆଉ କହମି କେଁ, ଆମେ ସବୁବେଲେ ତାଙ୍କୁ ଭିଡ଼ିଓରେ ଦେଖୁଛୁଁ, ବାକି ରିଅଲ୍ରେ ଦେଖଲା ପରେ ବି ନାଇଁ ଲାଗୁଥି କି ଫାର୍ଷ୍ଟ ଟାଇମ୍ ଆମେ ଭେଟ୍ ପଡ଼ିଛୁଁ ବୋଲିକିରି। ହେନ୍ତା ଲାଗ୍ସି ମତେ, କାହାରି ସାଙ୍ଗେ ବି ଭେଟ୍ ପଡ଼୍ସି ନା, କଥାବାର୍ତ୍ତା ଦିନା ମତେ ନାଇଁ ଲାଗେ କି ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଛେଁ ବୋଲି। ଆଘନୁ ଆମର୍ ଚିହ୍ନାର୍ ଜନାର୍ ଥିଲା ବାଗି ଲାଗ୍ସି। ଆଉ ବହୁତ୍ ଭଲ୍ସେ ସମସ୍ତେ କଥାବାର୍ତ୍ତା ଲାଗୁଥିଲେ, ପୁରା କାଁ ବଲବାର୍ କଥା କି ମିକ୍ସିଂ ନେଚର୍ ଯେନେ ବଲସନ୍ କେ ହେନ୍ତା। ସମସ୍ତେ ମିଶିକରି ଥିଲୁଁ, ବଢ଼ିଆ କଥାବାର୍ତ୍ତା ହେଲୁଁ, ବହୁତ୍ ଭଲ୍ ବି ଲାଗ୍ଲା। ଆଉ ଟାଇମ୍ କେତେ ହେଇଥିଲା ଜାନିଛ? 9 କି 9ନୁ ଜହ ହେଇଥିଲାନ। ବେଲେ ତାଙ୍କୁ ଇହାଚିନି ବାଏ ବାଏ କରିକିରି ଆମେ ପଲାମୁ ଘରକେ। ଆଉ ବାହାରୁ ଆପଣମାନେ ଦେଖିପାରବେ ପଦ୍ମାବତୀ ଲଜ୍ଟା କେନ୍ତା ଦିଖସି ଯେ। ଠିକ୍ ଅଛି ଫ୍ରେଣ୍ଡସ୍, ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍ କରବେ। ଛୋଟେ ଭିଡ଼ିଓଟେ ଥିଲା ଖାଲି।